ହ୍ୟାଲୋ ଫ୍ରେଣ୍ଡସ୍, ଓମ୍ ସାଇରାମ ସମସ୍ତଙ୍କୁ, ସମସ୍ତଙ୍କୁ ମୋର ନମସ୍କାର। ସମସ୍ତେ କେନ୍ତା ଅଛ? ଆଶା କରୁଛେଁ ସମସ୍ତେ ଭଲ୍ ଥିବ, ହସି ଖୁସି ଥିବ। ଫ୍ରେଣ୍ଡସ୍, ତ ଏଇଟା ଆମର ସାବିତ୍ରୀର ସବୁ ଖଞ୍ଜା ଏ। ତ ଏଇଟା ସବୁ ସାବିତ୍ରୀର ସବୁ, ଏଇଟା ସବୁ ରେଡ଼ି କରିନିନ, ଏଇଟା ସବୁ ପିନ୍ଧିକରି ଯିବାର ଅଛେ। ତ ଫ୍ରେଣ୍ଡସ୍, ତ ଏଇଟା ଶାଢ଼ୀ ଆପଣମାନଙ୍କୁ କେନ୍ତା ଲାଗଲା, ତ ପ୍ଲିଜ୍ ବତାବେ। ଆଉ ଏଥର ମୁଇଁ କଟନ୍ ଶାଢ଼ୀ ହିଁ ମୁଇଁ ଘିନିଥିନି। ତ ଫ୍ରେଣ୍ଡସ୍, ତ ଏଇଟା ଦେଖୁଥିବେ ସବୁଟା। ତ ଚଲୋ ଜଲ୍ଦି ଜଲ୍ଦି ତିଆର୍ ହେମା। ତ ଏଇଟା ଏଛେନ୍ ମୁଇଁ ସବୁ ପିନ୍ଧା ପୁନ୍ଧି କରୁଛେଁ ଏଇଟା। ଆଉ ଘରର ସବୁ କାମ୍ ବୁତା ସାରିକିନା ଏଇଟା ସବୁ, ଆଉ ପୂଜା ବି ଅଛି, ଯିବାର ଅଛି ହେନ୍ ଆଡ଼େ। 10:30 ବଜେ ପୂଜା ଅଛି, ତ ଜଲ୍ଦି ଜଲ୍ଦି ତିଆର୍ ହେବାର ଅଛି। ଦେଖୁ ଦେଖୁ ଟାଇମ୍ ହେଇ ଆସ୍ଲାନ। ତ ଏଇଟା ମୁଇଁ ବି ହଡ଼ବଡ଼େଇ ହଉଛେଁ, କାଏଁ କରି ସମସ୍ତେ ତିଆର୍ ହେଲେନ, ତ ହେଇଥିର୍ ଲାଗି ବୋଲିକରି। ତ ଫ୍ରେଣ୍ଡସ୍, ତ ଏଇଟା ଦେଖୁଥିବେ ସବୁ, ଏଇଟା ଚୁଡ଼ି ପୁରା ସଜେଇଥିନି ବେଲେ ବେଶୀ ଅଧିକା ହେଇଗଲା। ଆର୍ ମୁଇଁ ଏଇଟା ମେସୋନୁ ମଗେଇଥିନି ଚୁଡ଼ି, ବହୁତ ଭଲ୍ ପଡ଼ଲା ମେସୋନୁ କିନିଥିନି ଯେ। ତ ଫ୍ରେଣ୍ଡସ୍, ଏଇଟା ଦେଖୁଥିବେ, ଚୁଡ଼ି ବେଶୀ ହେଇଗଲା ବେଲେ ଅଧା ଅଧା ବାହାର୍ କରିଦେନି ଏ। ତ ଏଇଟା ସବୁ। ମୋର୍ ନଣନ୍ଦ ଆଉ ବହୁତ କିଛି ଜାନସନ୍ ମୋର୍ ନଣନ୍ଦ, ମେକଅପ୍ ଫେକଅପ୍ ବି ବଢ଼ିଆ କରି ଜାନସନ୍ ଏ। ତ ସେମାନେ ହିଁ ମୋର୍ ସବୁ କରିଦେଲେ। ଏଟା ଦେଖ କେତେ ସୁନ୍ଦର ଯୋଉ ମାନେ ଖୋପା ବନେଇଦେଲେ। ତ ଏଟା ଏଛେନ୍ ସଜେଇ ସୁଜା ବି ଦଉଛନ୍। ଆଉ ଘରେ ଏନ୍ତା ନନ୍ଦ ଗୁଟେ ଥିଲେ ବହୁତ୍ ବଢ଼ିଆ ଏ, ବହୁତ୍ ବଢ଼ିଆ। ସେମାନେ ସବୁ କିଛି କରି କୁରା ଦେସନ୍ ଏ। ଆଉ ମତେ ଶାଢ଼ୀ ଉଡ଼ି ସବୁ କିଛି ସେମାନେ ହିଁ ପିନ୍ଧେଇ ଦେସନ୍, ଭଲସେ କହେସନ୍ କି ମୁଇଁ ପିନ୍ଧେଇ ଦେମି ବୋଲିକରି। ତ ଆଉ ଏନ୍ତା ପୂଜାରେ ସବୁ ଇଟା ଏନ୍ତା ଇଏ କରାସି। ଆଉ ହଡ଼ବଡ଼ିରେ ମୁଇଁ ବହୁତ୍ କିଛି ମାନେ ଭିଡ଼ିଓ ବନେଇ ବି ନାଇଁ ପାରୁଛେଁ। ଆରୁ କାଁ କଲେ ଲେଟ୍ ହେଇଗଲାନ, ଆଉ ସକାଲୁ ଡ୍ୟୁଟି ଯିବେ ତାଙ୍କର୍ ଆଡ଼େ ଫିର୍ ଦେଖ ସେଟା, ତ ହେଥିଲାଗି ବୋଲି ପୁରା ସବୁ କାମ୍ ବୁତା ସାରିକ ସବୁ ଲେଟ୍ ହେଇଗଲାନ। ଆଉ ପୂଜା ବି ଇଆଡ଼େ ଟାଇମ୍ ହେଇ ଆସ୍ଲାନ। ତ ଫ୍ରେଣ୍ଡସ୍, ତ ହଡ଼ବଡ଼ି ହଡ଼ବଡ଼ି ସବୁ ତିଆର୍ ତୁରି ବି ହଉଛେଁ। ତ ଏନ୍ତା ପୂଜା ଉଜା ଏନ୍ତା ସଜେଇ ଗୁଜେଇ ହେବାର୍ ଲାଗି ବହୁତ୍ ବଢ଼ିଆ ଲାଗ୍ସି ଏ ସବୁ ପିନ୍ଧବା। ଗରମ୍ ବି ଏତେ ପଡୁଛେ ଯେ କାଣା ଏତେ ସାଜି ବାଜି ହେବ। ହେଲେ ବି ଆଜି ଏତେ ବଡ଼ ମାନେ ବ୍ରତଟେ ଆଏ ଆଉ ଭଲସେ ସଜେଇ ଗୁଜେଇ ହେବାର୍ ଲାଗି ଭଲ୍ ଲାଗ୍ସି ଏ। ତ ହେଟା ଥିଲା କଥା। ଆର୍ କାଣା କହେମି, ଆଉ ଗରମ୍ ବି ଏନ୍ତା ପଡୁଛେ ଯେ ତ କୁହ ହିଁ ନାଇନ। ତ ଏଇଟା ଏଛେନ୍ ଆମର୍ ସଜବାଜ ସରିଗଲାନ। ତ ଏଇଟା ଏଛେନ୍ ଇଆଡ଼େ ସିଆଡ଼େ ମୋର୍ ନନ୍ଦ ସେମାନଙ୍କୁ ବି ସଜଉଛନ୍, ଆଉ ଜଣେକେ ବି ସଜଉଛନ୍ ବେଲେ ସିଆଡ଼େ ବି ଭାଗି ଗଲେନ। ତ ସେମାନଙ୍କୁ ବି ଖୋପା କରବାର୍ ଥିଲା। ତ ଏଇଟା ଏଛେନ୍ ମୁଇଁ ତିଆର୍ ହେଇଗନି। ତ ଫ୍ରେଣ୍ଡସ୍, ମୁଇଁ କେନ୍ତା ଦିଶୁଛେଁ, ତ ପ୍ଲିଜ୍ କମେଣ୍ଟ ଦ୍ୱାରା ବତାବେ। ଆଉ ଏଟା ସବୁ କେନ୍ତା ଦିଶୁଛେଁ ତ ଫ୍ରେଣ୍ଡସ୍, ଏମିତି ବି କମେଣ୍ଟ ଦ୍ୱାରା ବତାବେ। ତ ଏଇଟା ଏଛେନ୍ ମୁଇଁ ରେଡ଼ି ହେଇଗନିନ। ତ ଏଇଟା ନନ୍ଦ ବୋଇଲେ ଟିକେ ଭଲସେ ଆନ ଭିଡ଼ିଓ ବନେଇଦେମି। ତ ଏଇଟା ସବୁ ଏଇଟା ତିଆର୍ ହେଇଗନିନ। ଆଉ ଭୋଗରାଗ ବି ରେଡ଼ି କରି ସାରିଛେଁ, ରଖିଦେଇଛେଁ। ଆଉ ଭୋଗରାଗ ବି ଏଇଟା କିଛି ନାଇଁ ଦେଖେଇନ, କାଁ କରି ସେଟା ପହେଲାନୁ ମୁଇଁ ସଜେଇ ସୁଜା ରଖିଦେଇଥିନିନ। ତ ଚାଲ ଏଛେନ୍ ବାହାରିମା ପୂଜା କରି ଯିବାର୍ ଲାଗି। ତ ଲେଟ୍ ବି ହେଲାନ, ତ ଚାଲ ସିଆଡ଼େ ଯିମା, ପୂଜା ଉଜା କରବାର୍ ଲାଗି ସବୁ ନେମା। ଏଛେନ୍ ମୁଇଁ ବାହାରି ଗନୁ ପୂଜା କରବାର୍ ଲାଗି। ଆଉ ଏତେ ତତୁଛେ, ବାପରେ କୁହନି, ଖାଲି ପାଦେ ଏଇଟା ଆମେ ଯାଉଛୁଁ ବେଲେ ଚାଲି ନାଇଁ ପାରୁଛୁଁ, ଏତେ ଖରା, ପୁରା ପକ୍କା ତତି ଯାଉଛେ ଏଇଟା। ତ ଏଇଟା ଆମେ ଏଇଟା ଆସିକରି ପହଞ୍ଚି ଗନୁ ପୂଜା କରବାର୍ ଲାଗି। ତ ନନା ନାଇଁ ଆସବାର୍ ତାଲି ଏଇଟା ଏତେଟେ ସବୁ ଆମେ ଜମା ହେଇଛୁ। ତ ଦେଖୁନ୍ ଆପଣମାନେ କେନ୍ତା କାଣା ହେଲା। ଜଗତି ଦେବ ଦେହ ବହି କି ବ୍ରତ କଲେ ନାରୀମାନେ ହେବ ସୁଖୀ ସମୃଦ୍ଧି, ସୁନ୍ଦର ବଂଶ ହେବ, କୂଳରେ ଶିଶୁ ହେଉଥିବ, ସୌଭାଗ୍ୟବତୀ ଧନବତୀ ହେବ ସେ ପତିବ୍ରତା ସତୀ। ସବୁ ଏ ଥାଳି ବିନୋଦିନୀ, ସବୁ ପୂଜା ଉଜା ସରିଗଲା। ତ ଏଇଟା ଏଛେନ୍ ଆମେ ଦିଆ ଉଆ ଜାଲୁଥେନୁ ଏଇଟା। ଆଉ କିଛି ଫଟୋ ଏଇଟା ଉଠଉଥିଲେ, ଉଠେଇ ଦଉଥିଲେ ମୋର୍ ନନ୍ଦ। ତ ଏଇଟା ଏଛେନ୍ ପୂଜା ସରିଗଲା, ତାପରେ ସୂତା ଗୁଡ଼ାବାର୍ ଅଛେ। ତ ଏଇଟା ଏଛେନ୍ ଆମେ ଇନୁ ଠିଆ ହେଇଛୁଁ, ସମସ୍ତେ ସୂତା ଗୁଡ଼ାବାର୍ ଲାଗି ସବୁ ଏଇଟା ଭିଡ଼ ଜମେଇଛନ୍। ଆଉ ଗଛେ ଏନ୍ତା ସୁବିଧା ନାଇଁ ଥିଲା, ମାନେ ଗୋଲ୍ ଗୋଲ୍ ଘୁମବାର୍, ତାଙ୍କର ମନ୍ଦିର୍ ବନି ଯାଇଛେ। ତ ହେଇଥିଲାଗି ବୋଲି ଅଧା ଅଧା କରି କରି କିନା ଗୁଡ଼ା ହଉଥିଲା। ତ ଏଟା ଏଛେନ୍ ଆଉ ପୂଜା ସରିଲେ ଯେନ୍ତା ବି ଗଛେ ସୂତା ଗୁଡ଼ାସନ୍, ପାଏନ୍ ଡାଲସନ୍। ଜୋତା ଘୋଡ଼ା ଚାଲିଛେ। ନନା ବି ବହୁତ ଲେଟ୍ କରିକିନା ଆସ୍ଲା, ପୂଜା ବି ଆମର ବହୁତ ଲେଟ୍ ହେଇଗଲାନ, ପୁରା 1:30 ହେଇଗଲା ପୂଜା ସରୁ ସରୁ। ତ ହେସି, ପୂଜା ପାଠରେ ତ ଏନ୍ତା ଲେଟ୍ ହେସି ଆଏ। ଆଉ ସବୁଆଡ଼େ ନନା ମାନଙ୍କର ପୂଜା କରବାର୍ ଥିସି, ତ ଗୁଟେ ଦିନ ହିଁ ଆମେ ଏତେ ସଜବାଜ ହେସୁଁ। ଆଉ ସମସ୍ତେ ହିଁ ବହୁତ ସୁନ୍ଦର ଦିଶନ୍, ଏନ୍ତା ନେଇ କି ନେଇ। ଆଜି ଗୁଟେ ଦିନ ମାନେ ପୁରା ସବୁ ପିନ୍ଧିଥିସନ୍, ଓଢ଼ିଥିସନ୍ ବୋଇଲେ ବହୁତ ସୁନ୍ଦର ଲାଗସନ୍। ତ ଏଇଟା ଆମର୍ ନୂଆ ବୋଉ ଆସେନ୍, ତାଙ୍କର୍ ପହେଲା କରି ଏଇଟା ବ୍ରତ କଲେ ହେମାନେ। ତ ଆପଣମାନଙ୍କୁ କେନ୍ତା ଲାଗଲା ଭିଡିଓଟା, ପ୍ଲିଜ୍ କମେଣ୍ଟ ଦ୍ୱାରା ବତାବେ। ଆଉ ସବସ୍କ୍ରାଇବ୍, ଲାଇକ୍, କମେଣ୍ଟ, ସେୟାର କରବାର୍ ନେଇ ଭୁଲବେ। ତ ପ୍ଲିଜ୍ ଆପଣମାନଙ୍କର ସପୋର୍ଟ ବହୁତ ହିଁ ଦରକାର ଅଛେ। ତ ଟିକେ ମୋର୍ ମୋବାଇଲରେ ପ୍ରୋବ୍ଲେମ୍ ଯୋଗୁଁ ମୁଇଁ ଟିକେ ଭିଡିଓ ଭଲସେ ନେଇ ବନେଇ ପାରୁଛେ। ଆଉ କାଁ କରି ଏଛେନ୍ ଘିନି ବି ନେଇ ପାରୁଛେ ମୋବାଇଲ ଗୁଟେ ବି। ତ ହେଇଥିର୍ ଲାଗି ଯେନ୍ତି ବି ହଉଛେ ମୁଇଁ ଭିଡିଓ ଛାଡ଼ବାର୍, ସର୍ଟ ସର୍ଟରେ ଟିକେ ଭିଡିଓ ମାନେ ମୁଇଁ ଟିକେ ଦଉଛେ ଆଏ। ଆଉ ଗୋଡ଼ ପୁରା ଚଟ୍ କରି ଯାଉଛେ। ହଜବେଣ୍ଡ ବି ଆସିଗଲେ। ଚାଲ ଏଛେନ୍ ତାଙ୍କର୍ ପୂଜା ପାଠ କର୍ମା ଆଉ ପାଏନ୍ ପୁନା ପିଇମା ଟିକେ। ଇଟା ଗୋଡ଼ ଧୁଆ ଧୁଇ। ତ ଭିଡିଓକେ ମୁଇଁ ଇନ ହିଁ ଏଣ୍ଡ କରୁଛେଁ। ତ ଫ୍ରେଣ୍ଡସ୍, ନୂଆ ଭିଡିଓ ନେଇକରି ଫେର୍ ଆସ୍ମି। ତ ଆପଣମାନଙ୍କୁ ଫେର୍ ଥରେ ସମସ୍ତଙ୍କୁ ହାପି ସାବିତ୍ରୀ ବ୍ରତ। ତ ଏଇଟା ଏଛେନ୍ ମୋର୍ ହଜବେଣ୍ଡଟା କାମ ବାଟୁ ଆସିଥିଲେ। ତ ଏଛେନ୍ ସେମାନେ ଖାଇ ଖୁଆ କରି ଫିର୍ କାମ ପଲାବେ, କାଁ କରି ତାଙ୍କର୍ ଏକିବାର ଛୁଟ ଯାଏସନ୍ ସକାଳୁ 8:30 ବେଲେ, ରାତିରେ 8:30 ବଜେ ଆଏସନ୍। ତ କହିକିନା ହେମାନେ ଆସିଥିଲେ। ତ ଇଟା ଏଛେନ୍ ତାଙ୍କର୍ ସେ ଗୋଡ଼ ଧୁଆ ଧୁଇ ସବ୍ ସରିଗଲା। ଆଉ ଏଛେନ୍ ତାଙ୍କୁ ଖାଏବାକେ ବି ଦେଇଦେମି, ଖାଇ ଖୁଆ କରି ସେମାନେ ପଲାବେ। ତ ଏଇଟା ଏଛେନ୍ ତା ଖାଉଛନ୍। ତ ଏଇଟା ଏଛେନ୍ ବାହାରି ଗଲେ ତାଙ୍କର୍ କାମ। ତ ଫ୍ରେଣ୍ଡସ୍, ଭିଡିଓକେ ଇନ ଏଣ୍ଡ କରୁଛେଁ। ଆପଣମାନଙ୍କୁ ବାଏ, ପୁରା।